ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍, ଇଟା ସୋମବାର ଦିନର ଭିଡିଓ ଏ। ଆଏଜ୍ ତ ମଙ୍ଗଳବାର ହେଲାନ, ଆଉ ମୁଇଁ ଇଟା ଭଏସ୍ ଓଭର୍ ଦଉଛେଁ, ଗୁଟେ ଗୁଟେ ଦିନ ଲେଟ୍ ହେଇଯାଉଛେ। ଆଗର ଭିଡିଓ ମାନେ ଥିଲା ବେଲେ ହେଥିର୍ ଲାଗି। ଆଉ ସକାଳେ ସବୁ କାଲି ରାତିର ସବୁ ବାସି କାମ୍ ସାରି ସୁରା କିନା ଝାଡୁ ଝୁଡା ସବୁ ସାରିଦେଲିନ। ଆଉ ଯେ ଆଜି ଦେଖୁନ୍, ଗାଧେଇ ଗୁଧା କିନା ଆସିକିନା ଇଟା ଟିକେ ମୁଇଁ ଜେଲ୍ ଜୁଲା ଟିକେ ମାଖି ମୁଖା ଦଉଛେଁ। ଆଉ ଯେ ଆସ୍ଲେ ତ ଯେନ୍ତା କିନା ଟିକେ ମାଖବାର୍କେ ପଡ୍ସି। ମାଖି ମୁଖା ଦଉଛେଁ। ଆଜି ନିକେଁ ପହେଲା ଶ୍ରାବଣ ମାସର ପହେଲା ସୋମବାର। ସମସ୍ତେ ଜାଣିଥିବେ, ଯେନ୍ ମାନେ କରୁଥିସନ୍ ସେମାନେ ତ, ମାନେ ମନ୍ଦିର୍ ଫନ୍ଦିର୍ ବି ଯାଉଥିବେ। ମୁଇଁ ବି ଯାଏସିଁ, ବାକି ନିକେଁ ବର୍ଷା ଟିକେ ଟିକେ ହଉଥିଲା ଆଉ ମତେ ଜର୍ ଜର୍ ବି ଲାଗୁଛେ। ଆଇସିଁ ଘରୁ ବେଲେ ନିକେଁ ଦିହି ବିଗିଡ଼ି ଯାଇଛେ, ଇନର୍ ସେନର୍ ପାନି ହେଇକିନା। ବେଲେ ଆଜି ନି ଯାଏନ, ନେକ୍ସଟ ସୋମବାର ଯିମି। ଆଉ ଭଲ୍ ଲାଗ୍ସି ମନ୍ଦିର୍ ଗଲେ, ଯେନ୍ସି ବି ମନ୍ଦିର୍ ଯାଅ, ଯେନ୍କି ବି ଯାଅ ନିକେଁ ବହୁତ୍ ଭଲ୍ ଲାଗ୍ସି ଯିବାର୍କେ। ଆଉ ଯେ ମୁଇଁ ଏଟା କରି ସାରିନ, ବାକି ନିକେଁ ଇହାଦେ ନି ରାନ୍ଧେ ତ ପଛେ ଟିକେ ରାନ୍ଧ୍ମି ବୋଲୁଛେଁ। ଏତେବେଲୁ ରାନ୍ଧ୍ଲେ ନିକେଁ ଖାଇଲାକେ ଫେର୍ ଥଣ୍ଡା ହେଇଯିବା, ଆଉ ଥଣ୍ଡା ହେଲେ ନିକେଁ ଖାଇବାଟା ଭଲ୍ ନି ଲାଗେ। ତ ଆଜି ପନିର୍ ପୁନା ଟିକେ ରାନ୍ଧ୍ମି କହୁଛେଁ, ଆଉ ପନିର୍ ସେ ଦହି ପନିର୍ ପୁନା ଟିକେ ଆନି ଯାଇଛନ୍, ବେଲେ ନିକେଁ ଆନି ଉନା ସାଇଲେ 11, 10:30, 11 ବଜିଯିବା। 11, 11:30 ଆଡ଼େ ରନ୍ଧା ରୁନ୍ଧି ବି ଷ୍ଟାର୍ଟ କରିଦେମି। ଆଉ ଯେ ନିକେଁ କେନ୍ କେନ୍ ମାନେ କରୁଛନ୍, କେନ୍ କେନ୍ ମନ୍ଦିର୍ ଯାଉଛନ୍ ଯେ ନିକେଁ କମେଣ୍ଟ ସେକ୍ସନ୍‌କେ ଯାଇକିନା ବତାବେ। ବହୁତ୍ ଇଚ୍ଛା ଲାଗୁଛେ ଯିବାର୍କେ, ବାକି କାଁ କରବ, ବର୍ଷା ବି ଟିକେ ଟିକେ ହଉଛେ। ଆଉ ଭଲ୍ ନି ଲାଗୁଥିଲେ ନିକେଁ ଯିବ ବେଲେ ବି ନିକେଁ ସେ ଜାଗାରେ ବିଲକୁଲ୍ ଭଲ୍ ନି ଲାଗୁଥାଏ, କେନ୍ତା କେନ୍ତା ଲାଗୁଥିସି। ଆଉ ମୁଇଁ ଦେଖ ଇଟା ଇୟରବଡ୍ସରେ ନିକେଁ ସିନ୍ଦୁର୍ ଲଗେଇ ଦଉଛେଁ ଆଜି। ଆଉ ଫେର୍ କମେଣ୍ଟ କରବେ ଇଥି ଲଗଉଛି ବୋଲି। ବାକି ଏଥି ଜଲ୍ଦି ହେସି ଆଉ ଭଲ୍ସେ ହେସି ବୋଲି ଲଗଉଛେଁ, ନି ତ ରୂପାର ସେ ଲଗାବାଟା ବି ଅଛେ, ଭଲ୍ ଲାଗ୍ସି। ଆଉ ଆଜି ନିକେଁ ରିଲ୍ସ ଗୁଟେ ଦୁଇଟା ବନାମି ବୋଲି ବି ଇଟା ଶାଢ଼ୀ ପିନ୍ଧିଛେଁ। ଆଉ ପୂଜା ପୂଜି ଯେନ୍ ଦିନ କରୁଥିବ, ଶାଢ଼ୀ ପିନ୍ଧବାର୍କେ ହିଁ ଭଲ୍ ଲାଗ୍ସି। ବାକି ଦେଖୁନ୍, ଗ୍ରୀନ୍ ଶାଢ଼ୀ ପିନ୍ଧିଛେଁ ବେଲେ ଗ୍ରୀନ୍ ବିନ୍ଦି ଲଗେଇ ଦଉଛେଁ ବେଲେ ନିକେଁ ଟିକେ ବି ଭଲ୍। ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍, ମୁଇଁ ରମିତା, ମୋର୍ ଚ୍ୟାନେଲ୍ ରମିତା ଗୁରିଆ ଲାଇଫଷ୍ଟାଇଲ୍ ଗୋଟେ ଫ୍ରେଶ୍ ବାଲା ଭିଡିଓକେ ଆପଣମାନକେ ସମସ୍ତଙ୍କୁ ସ୍ୱାଗତ। ଆପଣମାନେ ସମସ୍ତେ କେନ୍ତା ଅଛନ୍? ମୁଇଁ ଆଶା କରୁଛେଁ କି ଆପଣମାନେ ସମସ୍ତେ ଭଲରେ ଥିବେ ଆଉ ଆମେ ବି ବହୁତ ଭଲରେ ଅଛୁଁ। ଆଜି ହେଇଗଲାନ ସୋମବାର, ଶ୍ରାବଣ ମାସର ପହିଲା ସୋମବାର। ଆଉ ଆଜି ନୁ ନିକେଁ 16 ସୋମବାର କର୍ମି ବୋଲି ଭାବୁଛେଁ। ଏନ୍ତେ ତ ଶ୍ରାବଣ ମାସର ସୋମବାର କରସୁଁ, ବାକି 16 ସୋମବାର କର୍ମୁ ବୋଲି ଭାବୁଛେଁ। ଆଉ ଯେ ନିକେଁ ଏଟା ଦେଖୁନ୍, ସକାଳୁ ସକାଳୁ ବାସି କାମ୍ ସବୁ ସାରିଦେଲିନ, ଗାଧି ପାଧି କିନା ରେଡି ହେଇଗଲିନ। ଦେଖୁନ୍, ଚାଷୀ ବି ବନେଇକିନା ପଲେଇ ଆଇଲିନ। ବାକି ନିକେଁ ରାନ୍ଧା ରୁନ୍ଧି ପଛେ ଟିକେ କର୍ମି। ତ ଆଜି ସୋମବାର ଦିନ ବେଲେ ବହୁତ ଭଲ୍ ଲାଗ୍ସି, ମାନେ ଭଗବାନଙ୍କ ଦର୍ଶନ କରବା, ପୂଜା ପୂଜି କରବାକେ। ବାକି ଆଜି ମୋର୍ ଦିହି ଟିକେ ଠିକ୍ ନିନ, ଭଲ୍ ନି ଲାଗ୍ବାର୍, ମୁଡ଼୍ ମୁଡ଼ା ବୁଲଉଛେ ବେଲେ ନିକେଁ ବର୍ଷା ବି ଟିକେ ଟିକେ ହଉଛେ ବେଲେ ମନ୍ଦିର୍ ବି ଯାଇ ନି ପାରୁ। ଆଉ ବେଲେ ଚାଲୁନ୍, କାଣା କାଣା କରୁଛେଁ ଆଜି କାଣା, ଭିଡିଓକେ କଣ୍ଟିନ୍ୟୁ କରୁନ୍, ସିଧା ଫେର୍ ଦେଖା ହେମା ନିକେଁ କିଚେନ୍‌ରେ। ହ୍ୟାଲୋ ସାଙ୍ଗମାନେ, ଦେଖୁନ୍, ଏଟା ନିକେଁ 11:30 ହେଇଗଲା, ଆଉ ମୁଇଁ କିଚେନ୍‌କେ ଇଟା ପଲେଇ ଆସ୍‌ଲି। ଆଉ ଯେ କେନ୍ତା ହେସି ଜାନିଛ, ଏକ୍ଲା ଯଦି ବି ଭିଡିଓ ବନାବ ବେଲେ ନିକେଁ ସେ ଗୁଟେ ଜାଗାରଟା ହିଁ ଖାଲି ଉଠୁଥିବା ନ, ବାକି କିଏ ଗୁଟେ ଉଠେଇଦେଲେ ସବୁ ଆଡ଼େଟା ଉଠୁଥିସି, ବହୁତ ବଢ଼ିଆ ଲାଗ୍ସି। ଆଉ ଯେ ମୁଇଁ ଭିଡିଓ ବନଉଥିଲି, ଧ୍ୟାନ ବି ନି ଦଉଥାଇ କି ମୋର୍ ମୁହଁ, ମାନେ ସରି, ମୁହଁ କହୁଛେଁ, ମୁଡ଼୍ କଟି ଯାଉଛେ ଅଧା ବୋଲି। ଏଟା ଦେଖୁନ୍, ଭାତ୍ ପାଏନ୍ ବି ବସେଇଦେଲିନ। ଆର ସାଇଡ୍‌ରେ ଏଇଟା ତରକାରୀ ଲାଗି ଏଟା ଗ୍ରାଇଣ୍ଡିଙ୍ଗ କରିଦେଲିନ, କାଜୁ, ବାଦାମ, ଟମାଟର ସବୁ ଏକା ସାଙ୍ଗେ ଏଟା ଦେଇଦେଇଛେଁ। ପିଆଜ ତ ନି ଦଉଁ, ଅଦା ବି ନି ଦେଇନ ଆଜି, ଅଦା ବି ନି ଥାଇନ ବେଲେ ନି ଦେଇ। ବାକି ବହୁତ ବହୁତ ବଢ଼ିଆ ଲାଗୁଥିଲା। ମୋର୍ ହଜବେଣ୍ଡ ତ କେବେ ନି ଖାନ୍, ପନିର ପସନ୍ଦ ନି କରନ୍, ବାକି ନିକେଁ କାଲି ବହୁତ ଭଲ୍ ଲାଗୁଥିଲା ବୋଲି କହୁଥିଲେ ତ। ବାକି ପନିର ମତେ ଭଲ୍ ଲାଗ୍ସି, ଯେନ୍ତା ହେଲେ ବି ଖାଇଦେସି ମୁଇଁ। ତ ଦେଖୁନ୍, କାଣା କାଣା ରାନ୍ଧୁଛେଁ କାଣା, ଭିଡିଓକେ ଫୁଲ୍ ୱାଚ୍ କରୁନ୍ ଯେ ନିକେଁ ଜାନବେ। ଆଉ ଭିଡିଓ ଭଲ୍ ଲାଗଲେ ନିକେଁ ଲାଇକ୍ କରିଦେବେ, ଯେନ୍ ମାନେ ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍ ସବସ୍କ୍ରାଇବ୍ କରିଦେବେ, ସାଙ୍ଗସାଥି ସାଙ୍ଗେ ବହୁତ ମାତ୍ରାରେ ସେୟାର କରିଦେବେ। ତ ଚାଲୁନ୍, ଭିଡିଓକେ କଣ୍ଟିନ୍ୟୁ କରୁନ୍, କାଣା କାଣା କରୁଛେଁ କାଣା ସବୁ ଦେଖିବେ। ଦେଖୁନ୍, ଦିପହରେ ନିକେ ମାନେ ଖାଇ ଖୁଆ କିନା ଶୁଇଦେଲି ଆଉ ଉଠଲି ଆଉ ଇଭିନିଂରେ କିଛି କିଛି ଭିଡିଓ ମାନେ ନି ବନେଇନ। ଆଉ ଏଇଟା ରାତି ନିକେ ଏଇଟା 10:20 ହେଲାନ। ଆଉ ଯେ ମୁଇଁ ପୁରୀ ଛାନୁଛେଁ, ଆଲୁ ଭଜା କରିଦେଲିନ ଆଉ ସକାଲର ପନିର ତରକାରୀ ଅଛି। ବୋଇଲେ ନିକେ ଆଜି ତ ସୋମବାର ବୋଲି ନିକେ ପିଆଜ ରସୁନ କିଛି କିଛି ନି ଦେଇ ତ, ବୋଇଲେ ଏଇଟା ପୁରୀ ଟିକେ ଛାନି ଦେସି ବୋଲଛେଁ। ମୁଇଁ ବହୁତ ଦିନ ପୁରୀ ବି ନି ବନେଇଥାଇ, ବୋଇଲେ ଭାବଲି ପୁରୀ ଟିକେ ବନେଇ ବୁନା ଦେସି କହେନି। ଏଇଟା ପୁରୀ ବି ଟିକେ ବନେଇ ଦଉଛେଁ। ଆଉ ଯେ ଭଲ୍ ଲାଗ୍ସି ପୁରୀ। ଆଉ ଛୋଟ୍ କଢ଼େଇରେ ବନଉଛେଁ ଯେ ନିକେ ଗୋଟେ ଗୋଟେ କିନା ବହୁତ ବଢ଼ିଆ ଲାଗୁଛେ। ଆଉ ଏଇଟା ହି କଢ଼େଇ ନୂଆଟା, ଦିନେ କି 2 ଦିନ ହଉଛେ ୟୁଜ୍ କରୁଛେଁ। ଆଉ ଯେ ପୁରୀ ଆକ୍ଚୁଆଲି ନିକେ ମତେ ଭଲ୍ ଲାଗ୍ସି ତରକାରୀ ତୁରକାରୀରେ ସାଙ୍ଗେ, ବୋଇଲେ ମୁଇଁ ହେଥିଲାଗି ସକାଲଟା ଏକା ରଖିଦେଇଛେଁ ଟିକେ। ଆଉ ଯେ ଆଲୁ ଭାଜିଛେଁ ବି। ଯାହାକେ ଯେନ୍ ଯେନ୍ଥି ଭଲ୍ ଲାଗୁଥିସି, ସମସ୍ତଙ୍କର ଗୁଟେ ଗୁଟେ ତ ଅଲଗା ଥିସି। ତ ଏଇଟା ମୁଇଁ କରିଦେଇଛେଁ ଆଜି ପୁରୀ ଆଉ ମୁନୁ ମୁନୁ କିନା ଆଲୁ ଟିକେ ଭାଜି ଦେଇଛେଁ, କଞ୍ଚା ଆଲୁକେ। ତ ଆଜି ଭଲ୍ ବି ନି ଲାଗ୍ବାର୍, ମାନେ କେନ୍ ପୂଜା ପୂଜି କରୁଥିବ, ସେ ମନ୍ଦିର୍ ମୁନ୍ଦ୍ରା ଟିକେ ନି ଗଲେ ନିକେ ବିଲକୁଲ୍ ଭଲ୍ ନି ଲାଗେ। ଆଉ ଯେ ହେଲେ କାଁ କର୍ମା କହ, ଠିକ୍ ନି ଥିବା, ଆଉ ଯେଇ ବି ନି ହୁଏ କିଛି ବି ନି। ଆଉ ତ ଯିମା ନେକ୍ସଟ ଥର।